ନମସ୍କାର, ମୁଇଁ ବୃନ୍ଦାବନ ମେହେର। ବର୍ତ୍ତମାନ ସପ୍ତକ ଝଙ୍କାର ଷ୍ଟୁଡିଓ ବରଗଡ଼ରେ ଅଛୁ। ଗୋଟେ ବହୁତ ସୁନ୍ଦର ଗୀତଟେ ଆପଣମାନେ ଦେଖବାର୍ ଲାଗି ଯାଉଛନ୍, ଯାହାର ଟାଇଟଲ୍ ଦେଇଛନ୍ ପାହାନ୍ତି ତରା। ଲଭ୍, ଫୋକ୍ ଆଉ ରୋମାଣ୍ଟିକ୍ ସବୁ ମିକ୍ସ ହେଇକରି ଗୀତରେ ଅଛେ। ମୋର୍ ଲେଖା, ମୋର୍ ମ୍ୟୁଜିକ୍, ମୋର୍ ନିର୍ଦ୍ଦେଶନାରେ ଯିଏ ଗାଇଛନ୍, ଆମର୍ ଝଙ୍କାର ଷ୍ଟୁଡିଓକେ ଆସିଛନ୍ ଆପଣଙ୍କ ସମସ୍ତଙ୍କ ପ୍ରିୟ କଣ୍ଠଶିଳ୍ପୀ, ଭାଇରାଲ ସିଙ୍ଗର ନିଶା ସୁନା। ନିଶା ସୁନାକୁ ସମସ୍ତେ ଚିହ୍ନିଛନ୍, ବହୁତଟେ ଗାଇଲେନ, ପାଖାପାଖି 70ରୁ ଅଧିକ ଗୀତ, 70-80ଟା ଗୀତ ଗାଇଲେନ। ଆଉ ତାକର୍ ସାଙ୍ଗେ ଫାର୍ଷ୍ଟ ଟାଇମ୍ ଆଉ ଜଣେ ସିଙ୍ଗର, ସେ ବି 13 ବର୍ଷ, 14 ବର୍ଷ ପାଖାପାଖି, ସେ ବି ଭାଇରାଲ ଚାଲୁଛନ୍, ନୂଆ ନୂଆ ଏବେ ମାର୍କେଟକେ ଆସୁଛନ୍। ସେ ଛୋଟ ବହେନ ଜଣେ, ସେ ହଉଛନ୍ ଖୁସି ଦେହେରି, ତାଙ୍କୁ ବି ବହୁତ ବହୁତ ଧନ୍ୟବାଦ। ଦୁଇ ବହେନ କେନ୍ତା ଗାଇଛନ୍ ମିଶିକରି, ଆସୁନ୍ ଟିକେ ଝଲକ ଦେଖମା। କିନ୍ତୁ ଆପଣଙ୍କୁ କହି ରଖୁଛୁ, ଆପଣମାନେ ଇ ଦୁଇ ଜଣ ବହେନ ଯେନ୍ ସମବୟସ୍କ, ଦୁଇ ଜଣ ସମାନ ବୟସ ପାଖାପାଖି ହେବେ, ଦୁଇ ଜଣ ଗାଇଛନ୍, ଆପଣମାନେ ତାଙ୍କୁ ସମ୍ମାନ ଦିଅନ୍, ସ୍ନେହ ଶ୍ରଦ୍ଧା ଦିଅନ୍, ସେୟାର କରୁନ୍। ମୋର୍ ଲାଗି ନାଇଁ, ତାଙ୍କର୍ ଲାଗି କରୁନ୍, କାରଣ ସେମାନେ ନୂଆ ନୂଆ ବଣର ଯେନ୍ତା ଫୁଲ୍ ମାନେ ଫୁଟିଥିବା, ତାର୍ ମହକରେ ଯେନ୍ତା ବଣ ମାନେ ସାରା ଜଙ୍ଗଲକେ ମହକେଇ ଦେସନ୍, ଇମାନେ ବି ହେନ୍ତା ନୂଆ ନୂଆ ଏବେ ମାର୍କେଟକେ ଆଉଛନ୍, ନୂଆ ନୂଆ ଗୀତ ଗାଉଛନ୍। ଗୁଟେ କାଚ ପରି ମାନେ କୋମଲ ଇମାନେ। ଇମାନଙ୍କର ମନକେ ଯଦି ଆପଣମାନେ ବିଭିନ୍ନ ଅସାମାଜିକ କମେଣ୍ଟ ଦେଇକରି ଯଦି ଭାଙ୍ଗିଦେବେ, ଇମାନେ ଦେଖଲା ପରେ, ଶୁନଲା ପରେ, ଜାନଲା ପରେ ତାଙ୍କର ମନ ଭାଙ୍ଗିଯିବା। କାରଣ ଇମାନର ଛୁଆମାନେ, ଇମାନେ ସେତେ ତାଙ୍କର ମାଇଣ୍ଡଟା ହେତେ ମାନେ ଡେଭଲପ୍ ନାଇଁ ହେବାର୍ ତେଲ୍। ତଥାପି ବି ମାନେ ବହୁତ ମେହନତ କରି ଗାଉଛନ୍। ମୁଇଁ ଯେତେ ଜାନ୍ ଜୀବନ ଦେଇକରି ସେମାନକେ ବତେଇଛେଁ। ଇ ଭିଡିଓ ପୋଷ୍ଟ କରବା ଉଦ୍ଦେଶ୍ୟ ହେଲା, ଆଗାମୀ ଦିନରେ ଯେନ୍ ପିଢ଼ି ଗୁଟେ ହେବା, ଯେନ୍ ଛୋଟ ଛୋଟ ଛୁଆମାନେ ଏବେ ଅଛନ୍, ଭାଇ ବହେନମାନେ ଅଛନ୍, ଗୀତ ଗାଇବାର ଇଣ୍ଟରେଷ୍ଟ ଅଛେ। ଆମର୍ ପଶ୍ଚିମ ଓଡ଼ିଶାରେ ଅନେକ ଭାଇମାନେ ଭଉଣୀମାନେ ଅଛନ୍, ବିଭିନ୍ନ ଜାଗାରୁ ଆସୁଛନ୍ ମୋର୍ ଠାନ୍କେ ଗାଇବାର୍ ଲାଗି। ଖାଲି ପଶ୍ଚିମ ଓଡ଼ିଶା ନୁହେଁ, ଓଡ଼ିଶାର ବିଭିନ୍ନ ପ୍ରାନ୍ତରୁ, ଓଡ଼ିଶା ବାହାରୁ ବି ଆସୁଛନ୍। ସେମାନକେ କୌଣସି satellite media, prints media, paper media, electronics media, digital ମିଡିଆରେ ସେମାନକେ ବଡ଼ ବଡ଼ ଅନୁଷ୍ଠାନରେ, ବଡ଼ ବଡ଼ ମିଡିଆରେ ସେତେ ହାଇଲାଇଟ୍ ମାନେ ଏମାନେ ନାଇଁ ହେଇପାରବାର୍ କେ ସେମାନକେ ସୁଯୋଗ ନାଇଁ ଦେବାର୍। ଯାହା ସେମାନେ ଜାନିଛନ୍, ଯାହା ଶିଖିଛନ୍, କିମ୍ବା ଏମାନେ କୌଣସି ସଙ୍ଗୀତ ବିଦ୍ୟାଳୟରେ ପାଠ ପଢ଼ିକରି, PhD ଲାଭ କରିକରି କି ବହୁତ କିଛି ତାର୍ ମାନେ ହାସଲ କରିକରି ବି ନାଇଁ ଆସବାର୍। ସେମାନେ ଯେତ୍କି ଶିଖିଛନ୍, ମୁଇଁ ଯେତ୍କି ଜାନିଛେ, ସେମାନଙ୍କୁ ବତେଇ କରି ମୁଇଁ ଗୀତ ଗାଉଛେ। ଭଲ୍ ଖରାପ ତ ସେଟା ଭିନ୍ନ ପ୍ରକାର କଥା, କିନ୍ତୁ ଆପଣମାନେ ତାଙ୍କୁ ଆଶୀର୍ବାଦ ଦେଲା ପରେ ସେମାନେ ମାର୍କେଟକେ କେନ୍ତା ଭଲ୍ କରି ଚିହ୍ନି ପାରବେ, ଆଗାମୀ ଦିନରେ ଭଲ୍ କଣ୍ଠଶିଳ୍ପୀ ଜଣେ ହେଇପାରବେ। କାରଣ ବିଫଳତା ହଉଛେ ସଫଳତାର ଚାବିକାଠି। ସେମାନଙ୍କୁ ସୁଯୋଗ ମୋର୍ ମାଧ୍ୟମରେ ସେମାନେ ପାଇଛନ୍। ଆଗାମୀ ଦିନେ ଯେନ୍ ଭାଇ ବହେନମାନେ ଅଛନ୍, ସେମାନେ ବି ହେନ୍ତା ବିଭିନ୍ନ ନିର୍ଦ୍ଦେଶକମାନଙ୍କରୁ ଯଦି ସୁଯୋଗ ପାଇବେ, ସମସ୍ତେ ଗୋଟେ ନୂଆ ଗୋଟେ ଗ୍ରୁପଟେ ଯଦି ଉଠବା ବେଲେ ନେକ୍ସଟ ଜେନେରେସନଟା ନିଶ୍ଚିତ ଭାବରେ ମ୍ୟୁଜିକ୍ ଲାଇନ୍‌ରେ ଡେଭଲପ୍ ହବା। ତେବେ ଆସୁନ୍, ପାହାନ୍ତି ତରା କେନ୍ତା ଗାଇଛନ୍ ଖୁସି ଆଉ ନିଶା, ଟିକେ ଶୁନମା ତାଙ୍କର ଭଏସ୍‌ରୁ କେନ୍ତା ଗାଇଛନ୍। କେବେ କେନ୍ ଦିନ ରିଲିଜ୍ ହେବା ଅନୁସନ୍ଧାନ କରନ୍, ପାହାନ୍ତି ତରା। ଏବେ ଶୁନମା। ବହୁତ ଜବରଦସ୍ତ ଗାଇଛନ୍, ଫାର୍ଷ୍ଟ ଟାଇମ୍ ଖୁସି। ମୋର୍ ବଡ଼ି ଝିଅର ଜକାଇ ଗଲ ହୋ, ମତେ ଲାଗୁଛେ ଡର। କାହା ତୁଲନେ ହେମି ମତେ କହ ହୋ, ମୋର୍ ରସିଆ ବର। ମୋର୍ ପରଦେଶିଆ ରଜା କାହିଁ ଗଲ ଗୋ, ମତେ ଲାଗୁଛି ଡର। କାହା ତୁଲନେ ହେମି ମତେ କହ ଗୋ, ମୋର୍ ରସିଆ ବର। ତମ ଠାନୁ ଜୁଦା ହେଲେ ଦେବ ଜହର, ସାରା ଜୀବନ ଥିଲ ତୁମେ ମୋର୍ ନିଜର। ତମ ଠାନୁ ଜୁଦା ହେଲେ ଦେବ ଜହର, ସାରା ଜୀବନ ଥିଲ ତୁମେ ମୋର୍ ନିଜର। ଜଗିଥିମି ଦେଖୁଥିମି ବାଟ ଖାଲି ମୋର୍ ଧନ ଜୀବନ ସାରା। ଜଲଦି ଆଇମି ବୋଲି କଥା ଦେଇଥିଲ ପାହାନ୍ତି ତରା। ତମର ବିନା ଚେତି ଚେତି ଗୋ ମତେ ନାଇଁ ଲାଗେ ଝୁମୁରା। ଜଲଦି ଆଇମି ବୋଲି କଥା ଦେଇଥିଲ ପାହାନ୍ତି ତରା। ତମର ବିନା ଚେତି ଚେତି ଗୋ ମତେ ନାଇଁ ଲାଗେ ଝୁମୁରା। ବହୁତ ବହୁତ ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ। ତ ନିଶା, କାଣା କହେବ? ଖୁସି ସାଙ୍ଗେ ଫାର୍ଷ୍ଟ ଟାଇମ୍ ଗାଇଛ, ତମେ ତ ବହୁତ ଗୀତ ଗାଇଲ ନା ବିଭିନ୍ନ ଷ୍ଟୁଡିଓ ଯାଇକରି, ଆଉ ଖୁସି ବୁହେନ ଫାର୍ଷ୍ଟ ଟାଇମ୍ ତମର ସାଙ୍ଗେ ଗାଇଛନ୍, ଫାର୍ଷ୍ଟ ଗୀତ ବି ଗାଇଛନ୍ ବରଗଡ଼କେ ଆସିକରି। ତାଙ୍କର ପରିବାର ବହୁତ ସପୋର୍ଟ ଅଛେ। ଆପଣମାନେ କହି ରଖୁଛୁ, ଖୁସି ବୁହେନ ତାଙ୍କର ବହୁତ ମାନେ ଗରିବ ସେମାନେ, ବହୁତ ମାନେ କଷ୍ଟରେ ଅଛନ୍, ମେଡିକାଲ ମାନେ ପ୍ରୋବ୍ଲେମରେ ତାଙ୍କର ବାପା ବର୍ତ୍ତମାନ ସଂଘର୍ଷ କରୁଛନ୍। ବହୁତ ଦୁଃଖଦ ମାନେ ତାଙ୍କର ପରିବାର। ତେଣୁକରି ତାଙ୍କର ଫ୍ୟାମିଲି ଆଡ଼ୁ ଯେତେବେଳେ ଫୋନ୍ ଆସିଲା, ମୁଇଁ ତାଙ୍କୁ ସୁଯୋଗ ଦେଲି ଯେ ସେ ବୁହେନ କେନ୍ତା କରି ତାଙ୍କର ଯାହା ବି ଶିଖିଛନ୍, ଯେତ୍କି ଜାନିଛନ୍, ସେତ୍କି ନିଜର କଳା ଅଛେ, ବାପା ମା ତାଙ୍କୁ ବହୁତ ଚାହୁଁଛନ୍, ମୁଇଁ ସୁଯୋଗ ଦେଇକରି ଗୀତ କହିଛେ। ତ ଇ ବୁହେନ ସାଙ୍ଗେ ଗାଇଲା ପରେ ନିଶା, ତମର କାଣା ଅନୁଭୂତି ଦର୍ଶକମାନଙ୍କୁ? ସମସ୍ତଙ୍କୁ ଜୁହାର। ଆଉ ଆଜି ଗୋଟେ ବହୁତ ସୁନ୍ଦର ଗୀତଟେ ଡବ୍ ହେଲା, ଯେନ୍ଟା କି ଖୁସି ବୁହେନ ମୋର୍ ସାଙ୍ଗେ ଗାଇଛନ୍। ଆଉ ଗୀତର୍ ନାଁ ହେଲା ପାହାତିଆ। ପାହାତି ତରା। ପାହାତି ତରା। ଆଉ ବହେନ୍ ବହୁତ ମେହନତ କରି ଗାଇଛନ୍ ଆଉ ବହୁତ ସୁନ୍ଦର କରି ବି ଗାଇଛନ୍। ଆଉ ବହେନ୍ ବହୁତ ଦୂରୁ ବି ଆସିଛନ୍। ଆଶା କରୁଛେଁ ଇ ଗୀତକେ ଆପଣମାନେ ବହୁତ ସାରା ପ୍ୟାର୍ ଦଉନ୍, ସପୋର୍ଟ କରୁନ୍, ଆଉ ବହେନ୍କେ ବି ଟିକେ ସପୋର୍ଟ କରୁନ୍ କି ତାକର୍ ଫାର୍ଷ୍ଟ ଗୀତ ଆଏ, ଆର୍ ଖରାପ କମେଣ୍ଟ ମାନେ ନାଇଁ କରବେ। ଆଉ ଆମ ଦୁଇ ଜଣ ଗାଇଛୁଁ ବୋଲେ ତ ଆପଣମାନକେ ଭଲ୍ ଲାଗ୍ବା। ବହୁତ ବହୁତ ଧନ୍ୟବାଦ ନିଶା। କାଣା ଖୁସି, କାଣା କହେବ ଦର୍ଶକମାନକେ, କାଣା କହେବ? ତମର ଗୀତ ଫାର୍ଷ୍ଟ ଟାଇମ୍ ଦର୍ଶକମାନେ ଦେଖବେ, ଅରିଜିନାଲ ଯେତେବେଲେ ଷ୍ଟୁଡିଓ ଭର୍ସନ ହେବା, ତ ଦର୍ଶକମାନକୁ କାଣା କହେବ ତମେ? ମୁଇଁ ଫାର୍ଷ୍ଟ ତମକୁ ଜୁହାର କରୁଛେଁ। ଆଉ ମୁଇଁ ଏମାନଙ୍କର୍ ସାଙ୍ଗେ ଯେନ୍ ଗାଇଛେଁ, ମତେ ବହୁତ ଭଲ୍ ଲାଗୁଛେ। ବହୁତ ବହୁତ ଧନ୍ୟବାଦ। ତମର ପରିବାରର ସପୋର୍ଟ ତମକେ ମିଲୁଛେ କି ନି? ହଁ। ହଁ। ବହୁତ ବହୁତ ଧନ୍ୟବାଦ। ଆଗକେ ହେନ୍ତା ଚାଲ, ଆଗକେ ବଢ଼ି ଚାଲ। ବହୁତ ଜଲଦି ଆସୁଛେ ଅନୁସନ୍ଧାନର କେବେ କେନ୍ ଦିନ ଖୁସି ଆଉ ନିଶାକୁ ନେଇକରି ଗୁଟେ ନୂଆ ଟାଇପର ଗୀତ ପାହାନ୍ତି ତରା। ଧନ୍ୟବାଦ, ନମସ୍କାର।